ଆପଣ ଯେକୌଣସି ଦୁକାନକେ ଯାଉନ୍, ସବୁ ଦୁକାନରେ QR code ଲାଗିଛେ। ଏନ୍ତା କି ଆମେ ଯେକୌଣସି ଗାଁ ଗଣା, ଦୁକାନ ବାଡ଼ି ସବୁ ଜାଗାକେ ଗଲେ ଆମେ ଡିଜିଟାଲ ପେମେଣ୍ଟ କରୁଛୁ, ମାନେ ଫୋନ୍ ପେ, ଗୁଗଲ ପେ ତ କମନ୍ ହେଇଗଲା ଆଜିକାଲି। ଆଉ ସେଥିଲାଗି କାଏଁ କଲେ RBI government ମଝିଦିନେ ତଲେ କାଏଁ କଲେ, ଫିଙ୍ଗର ପେମେଣ୍ଟ କଲେ, ମାନେ ଆପଣ ଆଙ୍ଗୁଠ ଛାପ ଚେପି କରି ନିଜର ପେମେଣ୍ଟ କରିପାରୁଛନ୍। ତ ଏବେ RBI ନୂଆ ନିୟମଟେ ଆନବାକେ ଯାଉଛନ୍, ଯେନ୍ ନିୟମ ମାଧ୍ୟମରେ ଆପଣମାନେ ବହୁତ ସାରା ବେନିଫିଟ୍ ପାଇପାରବେ। ଆର୍ ଜାନିଛନ୍ ସମସ୍ତେ, phone pay, Google pay use ନାଇଁ କଲେ ରହି ନାଇଁ ହେବା ବୋଲିକରି। କାଁ ଯେ ଦେଖନ୍, ଭାଙ୍ଗ, ପୁଡ଼ିଆ, ତ ସିଗାରେଟ୍, ବିଡ଼ି ଯାହା ବି ଆପଣ କିଣୁଛନ୍ କିମ୍ବା ଆପଣମାନେ ଦୁକାନରେ ଯାଇ ଥଣ୍ଡା ପିଉଛନ୍, ସେ ସମୟରେ ବି ଆପଣମାନେ ଫୋନ୍ ପେ, ଡିଜିଟାଲ ମାଧ୍ୟମରେ ଫୋନ୍ ପେ ପେମେଣ୍ଟ କରୁଛନ୍। ତ ଇ ଯେତ୍କି ଡିଜିଟାଲ ନାଇଁ ହଉଛେ କେଁ, ସେତ୍କି ଡିଜିଟାଲ ଲୋକମାନେ ଠକେଇ ବି ହଉଛନ୍। ତ ସେଥିଲାଗି RBI କାଏଁ କରୁଛନ୍ ଏବେ, RBI government ଯେନ୍ଟାକି ରହୁଛେ ଆମର ବ୍ୟାଙ୍କ, ରିଜର୍ଭ ବ୍ୟାଙ୍କ, ଭାରତୀୟ ରିଜର୍ଭ ବ୍ୟାଙ୍କ ବୋଲି ଆମେ ଯେନ୍ କହୁଛୁଁ, ତ ରିଜର୍ଭ ବ୍ୟାଙ୍କ ଏବେ ନୂଆ ନିୟମ ଆନବାକେ ଯାଉଛନ୍। ଆଗରୁ ଯେନ୍ତା ଗୋଟେ ନିୟମଟେ ଆନଲେ, ଯେନ୍ଟାକି ଆପଣମାନେ ଫୋନ୍ ପେରେ ପେମେଣ୍ଟ କଲା ଟାଇମ୍ରେ ଆପଣ କାଏଁ କରୁଛନ୍ ନା ଫିଙ୍ଗର ପ୍ରିଣ୍ଟ ଦେଇକରି ପେମେଣ୍ଟଟା କରୁଛନ୍। ତ ଠିକ୍ ସେ ଭଳିଆ ଏବେ ଆଉ ନୂଆ ପଦକ୍ଷେପ ନେବାକେ ଯାଉଛନ୍, ଯେନ୍ ପଦକ୍ଷେପ ମାଧ୍ୟମରେ କି ଆପଣ ଆଉ ଥରେ ଆପଣଙ୍କର ଡିଜିଟାଲ ପେମେଣ୍ଟକେ ବେହତର ବନେଇ ପାରବେ। ଯେନ୍ତା କି ଆପଣମାନେ ଜାନିଛନ୍, ଆମେ ଯେକୌଣସି ପେମେଣ୍ଟ କଲେ ଆଜିକାଲି ତ ବେଶୀ କରି ପଇସା ମୋଟା କାରବାର ହଉଛେ ବୋଲେ 10,000 ଟଙ୍କା ଆଜିକାଲି କମନ୍ ଜଣେ ଲୋକ୍ ପଇସା ପଠଉଛେ। ଆଉ ଜଣେ ଜଣେ ଲୋକ୍ ଅଛନ୍ ତ 10,000, 20,000 ବି ପଠଉଛନ୍। କିନ୍ତୁ ନର୍ମାଲ ହିସାବେ ଦେଖମା, 100%ରୁ 90% କେସ୍ରେ ମୋଟା ଅଙ୍କର ପଇସା ଯାଉଛେ ଆଜ୍ଞା, 10,000 ଟଙ୍କା ସମସ୍ତେ କମ୍ପଲସରି ପଇସାଟା ପଠଉଛନ୍। ତ ସେଥିଲାଗି RBI କାଏଁ କରିଛନ୍, ଏବେ ଜନମତ ନେଇଛନ୍। ଆଉ ଇ ଜନମତର ଯେତେବେଲେ ସକ୍ସେସଫୁଲ୍ ହେଇଯିବା, ସେ ସମୟରେ କାଏଁ କରବେ, RBI ଇ ନିୟମଟା ଯେନ୍ଟା କି ଏବେ ଲାଗୁ କରବାକେ ଯାଉଛନ୍। ଆସନ୍ ପେପର ଟିକେ ଦେଖିଦେମା। ଯେନ୍ ଏ ପେପରରେ ଲେଖା ହେଇଛେ ସାଫ ସାଫ, ସାବଧାନ, 10,000ରୁ ଅଧିକ ପେମେଣ୍ଟ କଲେ ଅଟକି ଯିବ ଟଙ୍କା, RBI ଆଣୁଛି କିଲ୍ ସୁଇଚ୍ ନିୟମ। ମନେ ରଖନ୍, RBI କାଣା ଆଣୁଛେ ନିୟମଟା ହଉଛେ, ତାର ନାଁ ହଉଛେ କିଲ୍ ସୁଇଚ୍। ମନେ ରଖନ୍, ଇ କିଲ୍ ସୁଇଚ୍ କାଣା ଆଉ କେନ୍ତେ କରି ଆପଣମାନେ ବ୍ୟବହାର କରବେ, ସେ ବିଷୟରେ ଆମେ ଏଇଟା ଆଲୋଚନା କର୍ମା ଆଜ୍ଞା। ପହିଲା ତ ଦେଖନ୍, ଆଜିକାଲିର ଡିଜିଟାଲ ଯୁଗରେ ପେମେଣ୍ଟ ଯେତିକି ସହଜ ହେଉଛି, ଅନଲାଇନ୍ ଠକ ମଧ୍ୟ ସେତିକି ହେଉଛି, ବଢ଼ିବାରେ ଲାଗିଛି। ଆପଣ କଷ୍ଟ ଉପାର୍ଜିତ ଧନକୁ ସାଇବର ଲୁଟେରା କବଳରୁ ରକ୍ଷା କରିବା ପାଇଁ ଭାରତୀୟ ରିଜର୍ଭ ବ୍ୟାଙ୍କ ଏକ କ୍ରାନ୍ତିକାରୀ ପଦକ୍ଷେପ ନେବାକୁ ଯାଉଛି। ଏହି ନୂଆ ନିୟମ ଅନୁଯାୟୀ ବଡ଼ ଅଙ୍କର କାରବାର ଉପରେ ଏବେ ଲଗାମ କରାଯିବ। ମନେ ରଖନ୍, RBI ଏବେ କାଣା ନୂଆ ନିୟମଟେ ଆନୁଛେ। ଇ ନିୟମ ମାଧ୍ୟମରେ ଆପଣ ଯେତେବେଲେ ମୋଟା ଅଙ୍କର ପଇସାଟା ପଠଉଛନ୍ ଅଲଗା ଲୋକକେ, ନିଜର ସାଙ୍ଗସାଥି ହଉ, ବନ୍ଧୁବାନ୍ଧବ ହଉ, କିମ୍ବା ଅଲଗା କୌଣସି ଲୋକେ ପଠଉଛନ୍, ତ ସେ ସବୁ ବିଷୟରେ ଯେନ୍ଟାକି ଧ୍ୟାନ ଦେବା ଲାଗି ଏବେ ସରକାର କାଏଁ କରୁଛନ୍ ନା RBI ବ୍ୟାଙ୍କଟେ ନୂଆ ନିୟମଟେ ଆନୁଛନ୍। ତ ଇ ନିୟମ ହିସାବେ RBIର ସବୁଠାରୁ ବଡ଼ ପ୍ରସ୍ତାବ ହେଉଛି କିଲ୍ ସୁଇଚ୍। ଏହା ଆପଣଙ୍କ ମୋବାଇଲ ବ୍ୟାଙ୍କିଂ ଆପ୍ରେ ଏକ ମ୍ୟାଜିକ୍ ବଟନ୍ ଭଳି କାମ କରିବ। ମନେ ରଖନ୍, ଏଇଟା କେନେ କାମ ଦେବା ନା ଆପଣଙ୍କର ଯେନ୍ ରହୁଛେ ମୋବାଇଲ ବ୍ୟାଙ୍କିଂ ମାଧ୍ୟମରେ ଯେ ମ୍ୟାଜିକ୍ ଭଳିଆ ଏଇଟା ଯେନ୍ଟାକି କାମ କରବା, ତାର ନାଁ ହଉଛି କିଲ୍ ସୁଇଚ୍ ବୋଲି। ତ କେମିତି କାମ କରିବ ଏହି ମ୍ୟାଜିକ୍ ବଟନ୍, ମାନେ କିଲ୍ ସୁଇଚ୍ଟା ଆପଣମାନେ କେନ୍ତା ହିସାବରେ ଏଇଟା କାମ ଦେବା, ତ ସେ ବିଷୟରେ ଏଇନେ ଯେନ୍ଟାକି ଲେଖା ହେଇଛେ। ଯଦି ଆପଣଙ୍କୁ କେବେ ସନ୍ଦେହ ହୁଏ ଯେ ଆପଣଙ୍କ ଫୋନ୍ ହ୍ୟାକ୍ ହୋଇଛି କିମ୍ବା ଆପଣଙ୍କର କୌଣସି ଠକେଇର ଶିକାର ହେଉଛନ୍ତି, ତେବେ ଏହି ବଟନ୍ ଦବାଇବା ମାତ୍ରେ ଆପଣଙ୍କ ଆକାଉଣ୍ଟରୁ ସମସ୍ତ ଡିଜିଟାଲ ପେମେଣ୍ଟ, ଯେପରିକି UPI, net banking, card ତୁରନ୍ତ ବନ୍ଦ ହୋଇଯିବ। ମନେ ରଖନ୍, ଇ ଯେନ୍ ପଦକ୍ଷେପଟା ନଉଛନ୍, କିଲ୍ ସୁଇଚ୍ ଯେନ୍ କୁହାଯାଉଛେ, ତ ଏଇଟା ଯେତେବେଲେ ଆପଣ ସେ ସୁଇଚ୍କେ ଚିପି, ଆପଣ ଜଣେ ସାଙ୍ଗସାଥିକେ ପଇସା ପଠାଲେ, ଆଉ ଆପଣ ଭାବିଦେବେ ଯେ ଏଇଟା ଗୋଟେ ମୋ ଭୁଲରେ ପଇସା ପଠେଇ ଦେଇଛେଁ ବୋଲି ଭାବବେ, ତ ସେ ଜାଗାରେ ଇ ସୁଇଚ୍ଟା ଆପଣ ଚିପି ଦେବେ ବେଲେ ଆପଣ ଯେତ୍କି ଲୋକ୍ ବି ପଠେଇଥିବେ ଯେନ୍ ପଇସାଟା, ସେ ପଇସାଟା ମାନେ ସାଙ୍ଗେ ସାଙ୍ଗେ କ୍ୟାନସଲ୍ ହେଇଯିବା ବା ହୋଲ୍ଡରେ ପଇସାଟା ରହିଯିବା। ମନେ ରଖନ୍, ଆପଣ ଯଦି ଆପଣଙ୍କର ଅଜଣା ବ୍ୟକ୍ତିକେ ଆପଣ ପଠେଇ ଦେଇଛନ୍ 10,000 ଟଙ୍କା କିମ୍ବା ଅଧିକା ପଇସା ପଠେଇ ଦେଇଛନ୍ ବୋଇଲେ ଆପଣ ସେ ଜାଗାରେ ଆପଣଙ୍କୁ ସନ୍ଦେହ ଲାଗ୍ବା ଯେ ମୁଇଁ ଭୁଲ ଲୋକକେ ପଠେଇ ଦେଇଛେଁ ପଇସା, ମୋର୍ ପଇସା ବର୍ବାଦ ହେଇଗଲା ବୋଲି ଯେବେ ଭାବିଦେବେ, ଆଉ ସାଙ୍ଗେ ସାଙ୍ଗେ ଇ ସୁଇଚ୍କେ ଯଦି ଆପଣମାନେ ଚିପି ଦଉଛନ୍ ବୋଇଲେ ଆପଣ ଯେତ୍କି ସାଙ୍ଗେ ସାଙ୍ଗେ ଆପଣଙ୍କର ଯେତ୍କି ଡାଟା ରହୁଛେ ସବୁ ଯେନ୍ଟାକି ହୋଲ୍ଡ ହେଇଯିବା। ମାନେ ଯେନ୍ଟାକି ଆପଣ UPI ହଉ, ନେଟ୍ ବ୍ୟାଙ୍କିଂ ହଉ, ଆପଣଙ୍କର ATM card ହଉ, ସବୁ ଯେନ୍ଟାକି ବ୍ୟାଙ୍କ ତରଫରୁ ହୋଲ୍ଡ କରିଦିଆଯିବା ଆଜ୍ଞା। ଏଇଟା ବନ୍ଦ ହେଲା ପରେ କାଏଁ କରବେ? ଏହାକୁ ପୁଣି ଥରେ ଆରମ୍ଭ କରିବା ପାଇଁ ଆପଣଙ୍କ ବ୍ୟାଙ୍କ ଶାଖାକୁ ଯିବାକୁ ପଡ଼ିପାରେ। ଅଧିକାଂଶ ସମୟରେ ଠକମାନେ ଆପଣଙ୍କୁ ଭୟଭୀତ କରି ତରବରିଆ ଭାବେ ବଡ଼ ଅଙ୍କର ଟଙ୍କା ଟ୍ରାନ୍ସଫର କରାଇ ନିଅନ୍ତି। ଏହାକୁ ରୋକିବା ପାଇଁ RBI ଆଣୁଛି ଲକ୍ଡ କ୍ରେଡିଟ୍। ମନେ ରଖନ୍, ଲକ୍ଡ କ୍ରେଡିଟ୍ ବୋଲି କୁହାଯାଉଛେ। ଯଦି ଆପଣ 10,000ରୁ ଅଧିକ ଟଙ୍କା କାହାକୁ ପଠାଉଛନ୍ତି, ତେବେ ସେହି ଟଙ୍କା ତୁରନ୍ତ ଅପରପକ୍ଷର ଆକାଉଣ୍ଟକୁ ଯିବ ନାହିଁ। 1 ଘଣ୍ଟା ସମୟ, ଟ୍ରାଞ୍ଜାକ୍ସନ୍ ଆରମ୍ଭ ହେବା ପରେ ଏହା 1 ଘଣ୍ଟା ପାଇଁ ହୋଲ୍ଡରେ ରହିବ। ଯଦି ଆପଣ ଜାଣିପାରନ୍ତି ଯେ ଆପଣଙ୍କ ଭୁଲ ଜାଗାରେ ଟଙ୍କା ପଠେଇଛନ୍ତି, ତେବେ ସେହି 1 ଘଣ୍ଟା ମଧ୍ୟରେ ଆପଣଙ୍କ ପେମେଣ୍ଟକୁ କ୍ୟାନସଲ୍ କରିପାରିବେ। ତଥା କହୁଛି ଯେ ମୋଟ ଠକେଇ ଦେଖମୁ ବୋଇଲେ ଆମର ଭାରତ ବର୍ଷରେ ଆଜ୍ଞା 98% ଯେନ୍ଟାକି ଠକେଇ ହେଇଛେ, 10,000ରୁ ଅଧିକ ହେଇଥିବା ବୋଲି କୁହାଯାଉଛି ଆଜ୍ଞା। ମନେ ରଖନ୍। କେତେରେ ହଉଛେ ନା 10,000 ଟଙ୍କାରୁ ଯେନ୍ ମାନେ ଅଧିକା ପଠଉଛନ୍, ବେଶୀ କରି ଲୋକମାନେ ପଇସା ପଠଉଛନ୍ ଆଜି ଡେଟ୍ରେ 10,000ରୁ ଅଧିକା, 90% ଲୋକର ଯେନ୍ଟା କି ଠକେଇ ହେଇଛେ ଆଜ୍ଞା। ତ ସେଥିଲାଗି RBI ଇ ଯେନ୍ ନିୟମଟା ଏବେ ଆନବାକେ ଯାଉଛନ୍। ଲେଖା ହେଇଛେ ଦେଖୁନ୍, ବୟସ୍କ ଏବଂ ଦିବ୍ୟାଙ୍ଗ ପାଇଁ ଟ୍ରଷ୍ଟେଡ୍ ପର୍ସନ୍। 70 ବର୍ଷରୁ ଅଧିକ ବୟସ ଏବଂ ଦିବ୍ୟାଙ୍ଗ ବ୍ୟକ୍ତିମାନେ ସହଜରେ ସାଇବର ଠକେଇ ଶିକାର ହୁଅନ୍ତି ଆଜ୍ଞା। ସେମାନଙ୍କ ସୁରକ୍ଷା ପାଇଁ RBI ଏକ ନୂଆ ବିକଳ୍ପ ଦେବ। ବଡ଼ କାରବାର ବେଳେ ଏହି ଗ୍ରାହକମାନେ ନିଜର ଜଣେ ଭରସାଯୋଗ୍ୟ ବ୍ୟକ୍ତିଙ୍କୁ ବାଛି ପାରିବେ। ସେହିପରି ବ୍ୟକ୍ତି ଜଣେ ଭେରିଫିକେସନ୍ କଲା ପରେ ହିଁ ଟଙ୍କା ଟ୍ରାନ୍ସଫର ହେବ। ତ ଏବେ ଦେଖୁନ୍, RBI ଆଉ ଗୁଟେ ନିୟମ ଆନୁଛନ୍, ଯେନ୍ଟା କି ଟ୍ରଷ୍ଟେଡ୍ ପର୍ସନ୍ ବୋଲିକରି, ମାନେ ଦୁଇଟା ରହିଯାଉଛେ, ଗୁଟେ ହେଲା ଟ୍ରଷ୍ଟେଡ୍ ପଏଣ୍ଟ, ଆଉ ଗୁଟେ କ୍ଲିୟର ରହୁଛେ। ତ ଇ ଯେନ୍ ଟ୍ରଷ୍ଟେଡ୍ ପର୍ସନ୍ କେନ୍ ମାନଙ୍କର ଲାଗି ନା ବୟସ୍କ ଏବଂ ଦିବ୍ୟାଙ୍ଗର ମାନଙ୍କର ଲାଗି, ଯେନ୍ ମାନେ ବିକଳାଙ୍ଗ ଆଜ୍ଞା ମାନେ ଅଛନ୍, ହ୍ୟାଣ୍ଡିକ୍ୟାପ୍ ବୋଲି ଆମେ କହୁଛୁଁ, କିମ୍ବା ବୟସ୍କ ବୋଇଲେ କେନ୍ ମାନେ, ଯେନ୍ ମାନେ 60 ବର୍ଷରୁ ଅଧିକା ହେଇଗଲେନ, ସେମାନଙ୍କର ଲାଗି। ତ ସେ ଜାଗାରେ କାଣା ହେବା, ଆପଣ ଯଦି 60 ବର୍ଷ ହେଇଗଲାନ, ତାଙ୍କର ଗୁଟେ ଭରସାମନ୍ଦ ଲୋକକେ ଡାକବେ ଆଉ ସେ ଜାଗାରେ ଭେରିଫିକେସନ୍ କରିକରି ପଇସାଟା ଟ୍ରାନ୍ସଫର କରବେ। ଏହି ଗ୍ରାହକମାନେ ନିଜର ଜଣେ ଭରସାଯୋଗ୍ୟ ବ୍ୟକ୍ତିଙ୍କୁ ବାଛି ପାରିବେ। ସେହି ବ୍ୟକ୍ତି ଜଣକ ଭେରିଫିକେସନ୍ କଲା ପରେ ହିଁ ଟଙ୍କା ଟ୍ରାନ୍ସଫର ହେବ। ସାଇବର କ୍ରାଇମ୍ ରିପୋର୍ଟିଂ ପୋର୍ଟାଲ NCRP ର ତଥ୍ୟ ଅନୁଯାୟୀ 2000 ବର୍ଷରେ ପ୍ରାୟ 28 ଲକ୍ଷ ଠକେଇ ମାମଲା ସାମ୍ନାକୁ ଆସିଛି। ଦେଶବାସୀ ପ୍ରାୟ 22,931 କୋଟି ଟଙ୍କା ଠକେଇର ଶିକାର ହୋଇଛନ୍ତି। ଏହି ପ୍ରସ୍ତାବଗୁଡ଼ିକ ଉପରେ RBI ଆସନ୍ତା ମେ 8 ତାରିଖ 26 ପର୍ଯ୍ୟନ୍ତ ଜନସାଧାରଣଙ୍କ ମତ ମାଗିଛି। ଏହାପରେ ଏହି ନିୟମ କାର୍ଯ୍ୟକାରୀ ହେବ। ତ RBI କାଏଁ କରିଛନ୍? RBI government ଯେନ୍ ରିଜର୍ଭ ବ୍ୟାଙ୍କ, ଭାରତୀୟ ରିଜର୍ଭ ବ୍ୟାଙ୍କ ଯେନ୍ ଆମେ କହୁଛୁଁ, ଆସନ୍ତା 8 ମେ 2026 ଜନସାଧାରଣଙ୍କ ମତାମତ ମଗାଯାଇଛି। ଏହାପରେ ଏହି ନିୟମ କାର୍ଯ୍ୟକାରୀ ହେବ। ମାନେ RBI କାଣା କରୁଛନ୍? ଆମ ସମସ୍ତଙ୍କର ମତାମତ ଏବେ ନଉଛନ୍। ତ ଇ ନିୟମଟା ଆନଲେ ଆପଣମାନଙ୍କର ଲାଗି କେନ୍ତା ହେବା ବୋଲି କହୁଛନ୍। ଯଦି ଇ ନିୟମଟା ଯଦି ଭଲ୍ ହେବା ବୋଲି କୁହାଯାଉଛି, ଆପଣମାନେ ସମସ୍ତେ ଯଦି ମତ ଦେବେ, ସେ ହିସାବରେ କାଏଁ କରବେ, RBI ଗଭର୍ନମେଣ୍ଟଟା ଇ ଯେ ନିୟମଟା ଲାଗୁ କରବାକେ ଯାଉଛନ୍। ପହଲା ବେନିଫିଟ୍ ତ ଆପଣମାନେ ଜାନିପାରିଲେ ଯେ ଆପଣ ଯେତେବେଲେ ପଇସାଟା ପଠଉଛନ୍, ଆପଣ ଭୁଲ ଲୋକକେ ଯଦି ପଇସା ପଠେଇ ଦଉଛନ୍ ବୋଇଲେ ଆପଣ ପଇସାଟା 1 ଘଣ୍ଟା ଭିତରେ ଆପଣ ଯାହାକି କ୍ୟାନସଲ୍ କରିପାରବେ। ଆଉ ଇ ନିୟମଟା ଯେତେବେଲେ ଆମର ସରକାରଟା ଲାଗୁ କରବେ, ମାନେ RBI ବ୍ୟାଙ୍କଟା ଲାଗୁ କରବେ, ଲାଗୁ କଲେ ଆମ ସମସ୍ତଙ୍କର ବହୁତ ସାରା ବେନିଫିଟ୍ ହେବା। ଯେନ୍ତା କି ଦେଖୁନ୍, ବହୁତ ସାରା ଲୋକମାନେ ଭୁଲରେ ବି ପଇସା ମାନେ ପଠେଇ ଦଉଛନ୍, ଯାହାଦ୍ୱାରା ଆପଣ ଯେନ୍ କଷ୍ଟ କରି ପଇସା ରଖିଛନ୍, ସେ ପଇସା ମାନେ ବରବାଦ ହେଇଯାଉଛେ। ତ ଇ ନିୟମଟା ନିହାତି ଭାବରେ ଲାଗୁ ହେବା କଥା। ଆଉ ସେଥିଲାଗି RBI କାଏଁ କରିଛନ୍, ଜନମତ ଏବେ ଲୋଡ଼ିଛନ୍। ତ ଆପଣମାନଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜନାବେ। ଆଉ ଇ ଅପଡେଟଟା ଆପଣମାନେ କେନ୍ତା ଲାଗଲା, ନିହାତି ଆମର କମେଣ୍ଟ ସେକ୍ସନରେ ଜନାଲେ ବନେ ହେବା।